ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆସିଛେଁ ଦର୍ଶକ ବନ୍ଧୁ। ଯଦି ଆପଣମାନେ ଖରିଫ ଋତୁ ବା 2026 ମସିହା ଯଦି ଆପଣମାନେ ଧାନ ଚାଷ କରବାକେ ଚାହୁଁଛନ୍, ଯେନ୍ଟାକି କମ୍ ପାଣିରେ ବା ଯେନ୍ ଜାଗାରେ ମରୁଡ଼ି ହଉଛେ, କମ୍ ପାଣି ରହୁଛେ ବା ମାଲ୍ ଜାଗା ବା ଭଡ଼ା ଜାଗାରେ ଯେନ୍ଟାକି ଆପଣମାନେ ଚାଷ କରବାକେ ଚାହୁଁଛନ୍, ସେଥିର୍ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭେରାଇଟି ଧାନ ଯେନ୍ଟାକି ଆନିକରି ଆସିଛେଁ। ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ଆପଣମାନେ ଜାଣିଥିବେ VNR ସିଡ୍ସର 2233। ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ, 120ରୁ 125 ଦିନ ଭିତରେ ଆପଣଙ୍କର ଧାନ ଅମଲ ହେଇଯିବା ବା ଧାନ ହାରଭେଷ୍ଟିଂ କରିପାରବେ, ଧାନକେ କାଟି ପାରବେ। ଦର୍ଶକ ବନ୍ଧୁ, ଇ ଧାନ ଯେନ୍ଟାକି ଧାନ ଗୁଟେ ଗଛ ପ୍ରତି ମିନିମମ୍ 20ରୁ 25ଟା ଲେଖା ଯେନ୍ଟାକି ଧାନ ଗଛରେ ପିଲ୍ ଆସୁଛେ ଓ ଧାନ ଗଛର କେଣ୍ଡା ବହୁତ 25ରୁ 27 cm ପର୍ଯ୍ୟନ୍ତ ଯେନ୍ଟାକି ଲମ୍ବା ରହୁଛେ ଓ ମଞ୍ଜି ମିନିମମ୍ ଗୁଟେ କେଣ୍ଡା ପ୍ରତି 250ରୁ 300ଟା ପର୍ଯ୍ୟନ୍ତ ମଞ୍ଜି ବି ରହୁଛେ। ବହୁତ ବଢ଼ିଆ ଧାନ। ଆପଣମାନେ ଦର୍ଶକ ବନ୍ଧୁ, ଇ ଧାନଟା ଯେନ୍ଟାକି ଚାଷ କରିବେ ବୋଲେ ଏକର ପିଛା ମିନିମମ୍ 28ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଇ ଧାନଟା ଆୟ କରିପାରବେ।